ଟିକେ ମୋର୍ ଆନୁ ଅଛେ ବୁଆ ଗୋ, ମୋର୍ ପିଲା ହିରୋ ରେ, ପୁରା ଯେ, ପୁରା ଯେ। ଆର୍ ଅଂଶିକା ସୁନ୍ଦରୀ। ଡିଜେ ଚାଲୁଛେ ଆମର୍ ଘର୍ ତି। ଏବେ ଆୟୁ, ଇସ୍ ବୁଆ, ଇସ୍, ଇସ୍। ଆର୍ ମୁଇଁ ମାଗି ଖାଇ ହେଦେ। ହେଲୋ, ହାଏ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ମୁଇଁ ପହଲା ଉଠ୍ସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ଆଜି ହଉଛେ ରିସେପସନ୍, ଆରୁ ଚୁଡ଼ି ଖୁଲି ଦେଇଛେଁ, ଲଗେଇ ଯାଏସି, ପଟେ ପଟେ ପିନ୍ଧିଛେଁ। ରାତି ହେଭି ଚୁଡ଼ି ପିନ୍ଧିକରି ମୁଇଁ ଶୁଇ ନାଇଁ ପାରେ, ହେଥିର୍ ଲାଗି। ତ ଏବେ ଜଷ୍ଟ ମୁଇଁ ଗଧା ବୁଡ଼ା କର୍ନି, ଆରୁ ଜଷ୍ଟ ଫ୍ରେଶ୍ ହେଇ ସାରିଛେଁ। ଆଜି କିନା ମାନେ ଧୁମାଧୁମ ବର୍ଷା ଦେଇଦେଲା ସକାଳୁ ସକାଳୁ, ପୁରା ସବୁ ଛାରଖାର। ତାପରେ ଏବେ ଖରା ଦଉଛେ, ମାନେ ହାଲକା ହାଲକା ଟିକେ ଟିକେ ଖରା ଦଉଛେ। ତ ବହୁତ ଭଲ୍ ପାଗ୍ ହେଇଛେ, ବାକି ଟିକେ ଧୁକାର କମି ଲାଗୁଛେ, ଧୁକା ପବନ ଟିକେ ଆସଲେ ଭଲ୍ ଲାଗତା ନି। ତ ମୁଇଁ ଆଜି ଫିର୍ ସେ ଶାଢ଼ୀ ପିନ୍ଧି ପକେଇଛେଁ। ତ ଇଟା ପିନ୍ଧବାର୍ କାରଣ ଇଟା ଯେ କିନି ଆଜକାଲ ହେଭି ଶାଢ଼ୀ ପିନ୍ଧି ନାଇଁ ହୁଏ ବୋଲ, ତ ହେଥିର୍ ଲାଗି। ହଁ, ଯା, ଯା। ତ ମୁଇଁ କିନି ଆଜି କିଛିଟା ଆପଣମାନଙ୍କ ସାଙ୍ଗେ ସେୟାର କରମି, ମାନେ ଅନଲାଇନ୍ କିଛିଟା ପ୍ରଡ଼କ୍ଟ ମଗେଇଛେଁ, ମାନେ ତ ଆପଣମାନଙ୍କ ସାଙ୍ଗେ ସେୟାର କରମି ସେ ପ୍ରଡ଼କ୍ଟ ମାନେ। ସେ ଚାଲନ୍ ଫିର୍ ଅନବକ୍ସିଂ କର୍ମା। ଆରୁ ସେଟାର କାମ୍ କେନ୍ତା ଆଏସି ଆରୁ କାଣା କାମର ଜିନିଷ୍ ମଗେଇଛେଁ। ମୁଇଁ ବିନା ଫୋକ୍ରେ କିଛି ଖର୍ଚ୍ଚା କରେ ନାଇଁ, ଆର୍ କିଛି ଲାଭ୍ ନାଇଁ ଥିବା ବେଲେ କିଛି ଜିନିଷଟା ବି ୟୁଜ୍ ନାଇଁ କରେ। ତ ସେ ତ 5 ପଇସା ବି ନାଇଁ ଲଗାଏନି, ମୁଇଁ ବଡ଼ା କଞ୍ଜୁସ୍। ତ ଟ୍ରାଇପଡ଼ ତ କାଲି ଭାଙ୍ଗିଦେଲେ ଜାନିଛ, ଗୁଟେ ଗୋଡ଼ ଭାଙ୍ଗି ଯାଇଛେ। ଆରୁ ମୁଇଁ ଯାଏସି, ଆପଣମାନଙ୍କୁ ବି ସେୟାର କରମି। ଆର୍ ତାପରେ ଯିମା ସିଆଡ଼କେ ଭୁଜି ଖାଇ। ଭୁଜି ଖାଇବା ତ ତୁମେ ଆଘ ନାଇଁ। ଫୁଲ୍ ଭଲ୍ ନାଇଁ ଦିଶବା, ଇନ ମଝି ଷ୍ଟୋନ୍ ଗୁଟେ ନାଇଁ ବସିଲେ ଭଲ୍ ନାଇଁ ଦିଶେ ନି। କୋଇ ନାଇଁ, କେନ ଆମକି କେନ୍ ଦେଖୁଛି ହେଲେ ଯେ। ତ ଚାଲନ୍ ଫେର୍ ଆପଣମାନଙ୍କୁ ଦେଖାସି ମୁଇଁ କାଁ କାଣା ମଗେଇଛେଁ। ଦୁଇଟା ଜିନିଷ୍। ଓହ, କେଡ଼େ ବଡ଼ ପାର୍ସଲଟେ! ଆମେ ଅଲରେଡ଼ି ଫାଡ଼ିକି ଦେଖି ସାରିଛୁ, କାରଣ ଆମର ବି ସବ୍ର ବୋଲବା ଜିନିଷଟେ ହେ ନାଇଁ ନା। ତ ଆପଣମାନଙ୍କ ସଙ୍ଗେ ମୁଇଁ 2-4 ଦିନ ହେଲାନ ସେୟାର କରମି ବୋଲଛେଁ, ଲେକିନ୍ କେବେ ବି ସେୟାର କରି ନାଇଁ ପାରୁଥିଲି। ତ ଆଜି ଫାଇନାଲି ଚାଲନ୍ ଆପଣମାନଙ୍କ ସାମନାରେ ଫେର୍ ଥରେ ଅନବକ୍ସିଂ କରି କରି ଆପଣମାନଙ୍କୁ ଘାଏ ଦେଖେଇ ଦେସି। କାରଣ ମୁଇଁ ଯାହା ବି କରସି କିନି ଆପଣମାନଙ୍କୁ ଯଦି ନାଇଁ ଦେଖାମି, ମୋର୍ ଖାଇଲାଟା ତ ଜିରେ ନାଇଁ ନା, ହେ କି ନି? ତ ଲାଇଫ୍ରେ ତ ବହୁତ ସାରା ଉତାର ଚଢ଼ାବ ଥିସି ଆରୁ ବହୁତ ସାରା ପ୍ରୋବ୍ଲେମ୍ ଥିସି, ଲେକିନ୍ ଲୋକକେ ହସବାର ବହୁତ ଜରୁରୀ ହେ। ଆର୍ ମୁଇଁ ତ ସେ ପ୍ରକାର ଜନ୍ତୁ ଯେ କିନି ଯାହା ବି ହେଇଯାଉ, ରାତି କିନି ଦୁନିଆ ବ୍ରହ୍ମାଣ୍ଡ ଭାସି ଯାଉଥିବା ନା, ସକାଲେ ଉଠିକରି ଫେର୍ ଥରେ ହସିକରି ମୁଇଁ ଭିଡ଼ିଓ ବନେଇ ପକାସି। ତ ମୋର୍ ସାଙ୍ଗେ ବି ହେନ୍ତା କିଛି ହେଇଛି। ଆମେ ଯାହାକେ କିନି ବହୁତ ନିଜର ଭାବସୁଁ କିନି, ସେ ହିଁ ଆମର ଅତି ପରର ହେଇଯାଏସି। ଆମେ ଯାହାକେ କିନି ଆମର୍ ସବୁ କିଛି ଦେଇଦେସୁଁ ନି, ସେ ହିଁ ତାର୍ କଦର୍ କରବା ଛାଡ଼ି ଦେସି ନି। ତ ଚାଲନ୍ ଫିର୍ ବେଶୀ ଇମୋସନାଲ୍ ନାଇଁ ହେଇଯାଉ ନା, ଆରୁ ବହୁତ ହସି ମଜାକ ଭିତରେ କିନି ଇମୋସନାଲ୍ ଜିନିଷ୍ ମାନକେ ଜାଗା ନାଇଁ ଦେବାର କଥା କି ନି। ତ ଚାଲନ୍ ଫିର୍ ପହଲା ଜିନିଷଟା ମୁଇଁ ଆପଣମାନଙ୍କର ସାମନାରେ ଅନବକ୍ସିଂ କରିଛେଁ। ତ ଏଥି କାଣା ଅଛି ଜାନିଛନ୍? କାଣା ଅଛି ଜାନିଛନ୍? खुल जा सिम सिम, बाहर जा, निकल जा, निकल जा, निकल जा, निकल जा, निकल जा, निकल जा। ହଁ ନେ। ସୁନାର ହାର, ଗୋଲ୍ଡ। ହ୍ୟାଲୋ ଗାଇସ୍। ଇଏ ଗୋଲ୍ଡ। ଅସଲି ଗୋଲ୍ଡ ତ ପିନ୍ଧି ପାରୁ ନାଇଁ, ନକଲିଟାକେ ବି ଗୋଲ୍ଡ ଭାବିକରି ପିନ୍ଧି ପକାସୁଁ। ତାର୍ ସାଙ୍ଗେ କିନି ସୁନ୍ଦର ସୁନ୍ଦର କାନରଟା ଆରୁ ଉପରର ମନ୍ଥାମଣି ଥିଲା। ଦେଖନ୍, ଦୁଇଟା କାନରଟା ଅଛି, ବହୁତ ସୁନ୍ଦର ସୁନ୍ଦରଟା ବୋଲେ ତ। ବାକି ମୁଇଁ ନାଇଁ ପିନ୍ଧେ, ମାକେ ଦେଇଦେମି ଇଟା। ଭଲ୍ ଦିଶେ ନି, ଦେଖ। ଆର୍ ମନ୍ଥାମଣି। ଇସ୍, ଇଟା ଆମର ଅଂଶିକା ଲାଗି। ଆର୍ ନେକ୍ସଟ ଆର୍ ଗୁଟେ, ଇଟା ବି ବହୁତ କାମର ଜିନିଷଟେ ମୁଇଁ ମଗେଇଛେଁ, ଯେନ୍ଟା କି ହଉଛେ ଚପର, ଚପର କହେସନ୍। ଇଟା କିନି, ଇଟାର ଦାମ ପଡ଼ିଥିଲା ମତେ 227 ଟଙ୍କା। ନାଇଁ, ନାଇଁ, ଇଟାର ଦାମ ପଡ଼ିଥିଲା 100 ଏନ୍ତା କେତେ ଟଙ୍କା ଗୁଟେ। ମୁଇଁ ଦେଖ୍ମି ଆର୍ ଆପଣମାନଙ୍କୁ ଜରୁର ସେ କହେମି। ଆରୁ ମାନେ ଇନ ସ୍କ୍ରିନସଟ୍ ଲଗେଇଦେମି ବୋଲ ତ, 100 କେତେ ଟଙ୍କା ଏନ୍ତା ପଡ଼ିଥିଲା। ଆଉ ଇଟା ପଡ଼ିଥିଲା ମତେ 227 ଟଙ୍କା। ମା, ଏଥି ବ୍ଲେଡ୍ ଅଛି। ତ ଇଟା କିନି ଗୁଟେ ଜାର୍, ଆରୁ ଇଟା କିନି ପୁରା ବ୍ଲେଡ୍, ଯେନ୍ ଜାଣା ଝପେଇ ଦେବ, ପୁରା କୁଟକୁଟି କରିଦେବା। ଆପଣମାନଙ୍କୁ ମୁଇଁ ଟ୍ରାଏ କରି କରି ବି ଦେଖାମି ବଲ ତ। ଆର୍ ଇଟା କିନି ତାର୍ ହ୍ୟାଣ୍ଡଲ୍, ଯେନ୍ଟା କି ଇଟାକେ ଇନ ଯଦି ଲଗେଇ କରି କିନି, ମୁଇଁ ଯେନ୍ ବୋଧେ କହୁଛେ ସାୟଦ୍ ଆର୍ କେବେ ବି ନାଇଁ ଦେଖି ପାରବା କି। ପୁରା ଭିତରେ ଯାହା ଥିବା କିନି ସିଧା ସିରସିରା ହେଇଯିବା, ଜାନୁଛ। ତ ଇଟାର ୟୁଜ୍ଟା ବି ଆପଣମାନଙ୍କୁ ମୁଇଁ କରି କରି ଦେଖାମି, କେନ୍ତାର ୟୁଜ୍ କରସନ୍। ଆରୁ ଯେନ୍ ଆମର ତେ ଛୋଟ ଛୋଟ, ୱାଗୋ, ଯେନ୍ ଛୋଟ ଛୋଟ ଉଇଲ୍ ମାନେ, ଏଡ଼କି ଏଡ଼କି ଉଇଲ୍ ମାନେ କାଟି ନାଇଁ ହୁଏ କିନି, ସେଥିର୍ ଲାଗି ପିଚ୍ ପିଚ୍ ହେଇକରି ମୁଇଁ ଇଟା ମଗେଇ ପକାନି। ତ ଏବେ ସେଲ୍ ଚାଲିଥିଲା ବଲ ତ, କେତେ ଦିନ ତଲେ ସେଲ୍ ଚାଲିଥିଲା, ଯେନ୍ଥିର୍ ଲାଗି କିନି ବହୁତ ଶସ୍ତା ଶସ୍ତା ମିଲୁଥିଲା। ତ ଇଟା 100 କେତେ ଟଙ୍କା ଏନ୍ତା ପଡ଼ିଥିଲା ମତେ, ଆର୍ ହେଟା ପଡ଼ିଥିଲା 227 ଟଙ୍କା କି 17 ଟଙ୍କା। ତ ମୁଇଁ ସ୍କ୍ରିନସଟ୍ ଲଗେଇଦେମି। ଆରୁ ଏବେ ତ ରିସେଣ୍ଟ ରେଟ୍ ବି ବଢ଼ି ଯାଇଥିବା, କହି ତ ନାଇଁ ହୁଏ। ହଁ, ଏଇଟା 188 ଟଙ୍କା ପଡ଼ିଥିଲା। ଆଉ ଏଟା 227 କି ହେନ୍ତା ପଡ଼ିଥିଲା, 227 କି 17 ହେନ୍ତା ଗୋଟେ ପଡ଼ିଥିଲା। ତ ଆପଣମାନଙ୍କୁ କେନ୍ତା ଲାଗଲା କହନ୍? ମୁଇଁ କେତେ କାମର ଜିନିଷ୍ ମାନେ ମଗାସି, ସ୍ମାର୍ଟ ଦେଖିକି। ବାକି ମୋର୍ ଗୋଲ୍ଡ କେନ୍ତା ଦିଶଲା ଆପଣମାନେ କହିବେ। ଡୁପ୍ଲିକେଟ୍ ବାଲା ଗୋଲ୍ଡ। ତ ମୁଇଁ କିନି ପହେଲା ଆପଣମାନଙ୍କୁ ପାଖୁ ଘାଏ ଟିକେ ଦେଖେଇ ଦେସି, ମାନେ କେନ୍ତା ଦିଶୁଛେ, ତାର୍ ଡିଜାଇନଟା ଆପଣମାନଙ୍କୁ ଘାଏ ଦେଖେଇ ଦେସି। ଲାଇଟ୍ କେତେବେଲକେ ଦେବା ଯେ? ଏ ମା, ଭିତରେ ନାଇଁ ହାତ ଲଗେଇ ଦେବୁ, ସିଧା ଚୋରକୋ ଚୋରକୋ କାଟି ନାସି। ତ କେନ୍ତା ଲାଗୁଛେ ମତେ? ଅସଲି ଗୋଲ୍ଡର ଥିଲା ମୋର୍ ପାଖେ ଜିନିଷ, ଲେକିନ୍ ଦେବ୍ କିନି ବିକି ଖାଇଦେଲେ। କେଁ କଲେ ଯେ ମୁଇଁ ସେ ପଇସା ବି ନାଇଁ ଜାନେ କି ସେ ମୁଇଁ ବନ୍ଧା କରିଛେଁ ଏତେ ଟଙ୍କାରେ ବୋଲି ବି ସେଟା ବି ମତେ ନାଇଁ କହି। ଏନ୍ତା ଦେଖ, କାରଣ ମୁଇଁ ଜାନିଛେଁ ଇଟା ଯେତେବେଲେ ଲୋକ୍ ଦେଖିବେ କିନି ସେତେବେଲେ ପଚରାବେ ହାତି ତମର୍ ଗୋଲ୍ଡରଟା କାଁ କଲ ବୋଲିକରି। ତ ସେ ପଇସା କାଁ କଲେ, ସେ ପଇସା କାଁ କାଜେ ଆନିଥିଲେ କି ମତେ କହିର୍ ବି ନାଇଁ ଯେ ମୁଇଁ ଏତ୍କି ଟଙ୍କା ତେ ବନ୍ଧା କରିଛେଁ ବୋଲିକରି ନାଇଁ କି ଆମର୍ ହାତଟା ବୁଡ଼ିଗଲା। ମତେ ଏବେ ବହୁତ ଖରାପ ଲାଗ୍ସି ଜିନିଷ। 2 ଭରି ଥିଲା ମୋର୍ ହାର ଜିନିଷ। ଥାଇ ଥାଇ କରି ବି ଗୁଲଗୁଲା। ତ ଚାଲନ୍, ଫେର୍ ଇମୋସନାଲ୍ ହେଇଯିମି ମୁଇଁ। ଏ ମା, ଏନ୍ତା ଖେଲବାଟା ନାଇଁ ସେ, ଗୁଟେ ଗଲା ଥର ଖେଲି ଖେଲି ଗୋଟେ ଏନ୍ତା ଛିଡ଼େଇ ଦେଇଥିଲ। ହେଥିର୍ ଲାଗି ଏଥର ମସିନ୍ ବାଲା ମଗେଇଛେଁ। ଗଲା ଥର ରସି ବାଲାଟା ଗୋଟେ ଥିଲା ମୋର୍ ପାଖେ କିନି, ଇଟା ମାନେ ଖେଲି ଖେଲି କରି ପୁରା ଏନ୍ତା ଇଟା କରିଦେଇଥିଲେ। ଏନ୍ତା ମାନେ ସେ। ତ ଚାଲନ୍ ଫେର୍ ବେଶୀ ବକର ବକର ନା କରୁନା, ଆରୁ କାଣା କହୁଥିଲି ହେଟା ବି ପାସରି ଆମର ନାନୀ ଡିଷ୍ଟର୍ବ କରିଦେଲେ। ତ ଚାଲନ୍, ବାଏ ବାଏ। ଏଥି ନାଇଁ ନା ଫାଟବା କେନ୍ ଆଡ଼ୁ। କାହା କାହାକେ କିନି ଏନ୍ତା ବବଲ୍ସ ଫଟାବାକେ ଭଲ୍ ଲାଗ୍ସି, ସବକର୍ ଫେଭରେଟ୍ ଥିସି ବାବୁ, ମୋର୍ ବି ଫେଭରେଟ୍। ପୁରା କେତେ ରିଲାକ୍ସ ଲାଗ୍ସି ଜାନିଛ। ହଁ, ଗଲା ଥର ଗୁଟେ ମୁଇଁ ଘିନି ଆନିଥିଲି କିନି 200 ଟଙ୍କା କି 250 ଟଙ୍କା ଏନ୍ତା ଦେଇ କରିକିନି, ଆମର୍ ଛୁଆମାନେ ସେ ରସି ଘିଚି ଘିଚି କରିକିନି ସେଟାକେ ଖରାପ କରିଦେଲେ ଯେ ହେଥିର୍ ଲାଗି କିନି ଏଥର ଆପଣମାନଙ୍କୁ ୟୁଜ୍ କରି କରି ବି ଦେଖାମି ମୁଇଁ ଜରୁର ସେ। ବିଲକୁଲ ନାଇଁ, ବିଲକୁଲ ନାଇଁ, ବିଲକୁଲ ନାଇଁ, ବିଲକୁଲ ନାଇଁ, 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 ହଁ, ମୁଇଁ ନଉଛେ, ରଖିଦେମି ନା, ମୁଇଁ ଯାଉଛେ, ଯାଉଛେ। ଏଇଟା କିନି ଲକ୍ ବି କରି ହେସି, ଦେଖ, ଏଇଟା କିନି ଲକ୍ କରା ହେଇଛେ ବୋଲି କରିକିନି ଏଇଟା, ହଁ, ହେଲା ରେ। ଏଇଟା କିନି ଲକ୍ କରା ହେଇଥିଲେ କିନି ଏନ୍ତା ଟିକେ ଏଇଟା ନାଇଁ ହୁଏ ବୋଲ ତ, ବଜର ଥିସି ଆର୍ ଏଇଟା ପୁରା ଜଲ୍ଦି ସେ ଘିଚି ହେଇଯାସି। ଏଇଟା ଲକ୍ କରା ହେସି, ଏଇଟା ଖୁଲା ହେସି ହ୍ୟାଣ୍ଡଲ୍। ତ ଚାଲନ୍ ଫିର୍ ବେଶୀ ଚାଲ। हाय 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 हाय, तुम्हें चुम्मे पे च्यवनप्राश है। ହଁ, ହଁ, ଲଗେଇଦେମି, ଭଲସେ କୁରିଦେମି, ଆର୍ ଛନକେ ର। ଭୁଜି ଖାଇ ଗଲା ବେଲକେ, ଭୁଜି ଖାଇ ଗଲା ବେଲେ। गर्मी है भाई, गर्मी है। ବହୁତ ଗରମ ରେ ବୁଆ, କିଛି ଖାଇବାକେ ଭଲ୍ ନାଇଁ ଲାଗବାର୍, ହେଥିର୍ ଲାଗି ଲେମ୍ବୁ ପାନି ଟିକେ ବନଉଛେଁ। ଇଟା ହିଁ ମୋର୍ ଲାଗି ନା ସବୁ। ମୁଇଁ ଆର୍ କିଛି ନାଇଁ ଖାଇପାରେ ଜିନିଷ। ନା କିଛି ଖାଇବାକେ ଭଲ୍ ହେଲେ ଲାଗ୍ସି, ଖରା ବେଲକେ କିଛି ବି ଭଲ୍ ନାଇଁ ଲାଗେନି। ଆଜି ବହୁତ ଖରା ଦଉଛେ ବେଲେ ଦେଖ, ସକାଲେ ପାଏନ୍ ମାରିଦେଲା କିନି, ଆର୍ ଇଛନ୍ ଖରା ଯେନ୍ ବତେ ଦଉଛେ କିନି, ପୁରା ସିଝାଲା ବି ଲାଗୁଛେ। କିଛି ଖାଇବାର୍ ମୁଡ଼ ମାର୍ ଦେନା, ମୁଇଁ ହେଲେ କଦଲୀ ଟିକେ ଚିଟକି କରିକିନି ଚୁଡ଼ା ଟିକେ ଖାଇମି ବୋଲିଥିନି, ନାଇଁ ଖାଏନା ବୁଆ। ଲେମ୍ବୁ ପାନି ଖୁରି ପିଇଦେମି ଆରୁ ଇ ପତେ ବନେଇଛେ ଦେଖୁଛ କିନି। ଆପଣମାନଙ୍କୁ ଭଲ୍ ଲାଗ୍ସି ଖରା ଟାଇମ୍ରେ ଲେମ୍ବୁ ପାନି ପିଇବାକେ? କୁଲ୍ କୁଲ୍ ଥଣ୍ଡା ଥଣ୍ଡା ହେଇଯିବ। ଦୁକା ଗଡି ମାନେ ପୁରା ଯେନ୍ ପୁରା ଗରମୁଛେ ଆଜି, ଲାଇଟ୍ ନାଇଁ ଯେ। ହାବା ଟିକେ ଆସ୍ଲା, ବହୁତ ଆରାମ ଲାଗୁଛେ। ମୁଇଁ ଯାଏସିଁ ଛୁଆ ନେଇକିରି ବଇସି ବୁଆ। ଆଚାର ଖାଇବେ କେଁ? ଦୁଲିରେ ବସି ଯାଇଛନ୍, ଦୁଲି, ଦୁଲି। ପାଏନ୍ ମାରଲେ ପଲାମି ଘରକେ ନିଆ। ଏ थारी पाँव की जूती ना। ଭାତ ନାଇଁ ଖାଇ ଯିବାର ତାଲି ପିଲେ, 1 ବାଜଲା ନା। ବାକି ଆମକେ ଟେନସନ୍ ନାଇଁ, ଆମେ ତ ଘରେ ବି ଜାଣା ବି ଖାଇଦେସୁଁ। ଫାଇନାଲି କେଚି ଦେଲା ବର୍ଷା କି ବର୍ଷା। ତାର୍ ପରେ ଆମେ କିନି ବର୍ଷା ଛାଡ଼ଲା ପରେ ଖାଇ ବାହାରିନୁ, ଇଟା ବହୁତ ଟାଇମ୍ ହେଇଥିଲା ନା। ତ କିନି ନ ଭାତ ସବୁ ଛିନି ଆନୁ ବଲ ତ ଆର୍ ହେନ ଖାଇ ନାଇଁ ହେଲା, ଘରକେ ଗଲା ପରେ ହିଁ ଖାଏମା, କାରଣ ଇନ ବହୁତ ବର୍ଷା ଦଉଛି, ହେଥିଲାଗି। ବୁଆ ଗୋ, ପାଏନ୍ ଭୁରି କହନି ନା ରେ, ବିହା ମାନ୍ଦା କରିଦେଲା ବୁଆ, ନାଇଁ ପୁଷା ହେ ଏନ୍ତାଟା। ତ ଆମେ ଯାଏସୁଁ ଖାଇ, ଛିନି ଆଇଛୁଁ ଘରକେ। ନ ବସବାର ନାଇଁ ସିଷ୍ଟମ୍ କି ବସି ବି ନାଇଁ ପାର, ପୁରା ପଚ ପଚି ଯାଉଛେ ଉପରୁ ଯାହା ଥପ ଥପ ଠିପୁଛେ ତ କହନି ନା, ପୁରା ଲଚ ପଚେଇ ଦେଇଛେ ପାଏନ୍ ବର୍ଷା ଦେଲା ଆରୁ। ଇଛନ୍ ନାଇଁ ମାରିଥିଲେ ଭଲ୍ ହେଇଥିତା ନା ବଲ ତ, ସକାଲେ ମାରଲା ତ ଯାହା ମାରଲା। ଦେଖ। ଆ, ଇ ତଲକେ ଆ, ତଲକେ ଆ, ତଲକେ ଆ। ଆ। ନାଇଁ ନା, ନାଇଁ ଚଘି ପାରେ ନା ବୁଆ ମୁଇଁ। ସରଲି ସୁଲା ପଡ଼ମୁ ଇଛନ୍ ନାଇଁ, ନାଇଁ ନା, ଆ, ଖାଇ ସାରଲେ ପଛେ ଡେଗମୁ ପଛେ, ଆ। ହେନ୍ତି କରି ବସନ୍ କେଁ, ହେନ୍ତି କରି ନାଇଁ ବସନ୍। ହେନ୍ତି ବସନ୍। ଖା ନା, ଖା ନା, ଖା। ଖାଇଦେ, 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 ଖାଇଦେ। ଖାଇଦେ। ଦେ। ମୁଇଁ ନାଇଁ ଖାଏ ନା ହେନ୍ତା। ଖଟା ସୁପର ଟେଷ୍ଟି। ଆମ୍ ଖଟା। ଆମ୍ ଖଟା। ତ କିନି ଇଟା ହଉଛେ ନେକ୍ସଟ ଡେ, ଆରୁ ମାନେ ଆର ଦିନ, ନେକ୍ସଟ ଡେ, ନେକ୍ସଟ ଡେ ମୁଇଁ କାଣା ବି କହିଦେସି, କାରଣ ମୋର୍ ଜିଭ୍ ହେନ୍ତା ବି ଲଟକୁଛେ। ତ ବର୍ଷା ବହୁତ ଦେଲା, ତ ମୁଇଁ ଆର୍ କିଛି ଭିଡ଼ିଓ ବନେଇ ନାଇଁ ପାରନି, ଘରେ ଲାଇଟ୍ ବି ନାଇଁ ଥିଲା। ତ ଉଜା ବନ୍ଧା ଟିକେ ଦେଖେଇ କରି ବି ଆପଣମାନଙ୍କୁ ଏଣ୍ଟରଟେନ୍ କରିଦେଇ କରି ଟାଇମ୍ ପାସ୍ କରିଦେଇଥିତି, ଲେକିନ୍ ଘରେ କିଛି କାମ୍ କରି ନାଇଁ ହେଲା। ତ ସିଧା ଆର ଦିନ ଗାଧା ବୁଡ଼ା ସାରି କରି ମୁଇଁ କିନି ଆରାମସେ ବାହାରେ ଚୁଇଲ୍ ଜଲାନି, ଆରୁ ହେନ୍ତା ବି ସେ ଚୁଇଲ୍ ଜଲୁ ନାଇଁ ଥିଲା, ଭିଜି ଯାଇଥିଲା କିନି, ଆର୍ କାଠ ବି ଭିଜି ଯାଇଥିଲା, ଲେକିନ୍ ଜଲୁ ନାଇଁ ଥିଲା। ତ ଇନ କିନି ମୁଇଁ ଚପର ଦେଖ ଆପଣମାନେ, ଆରୁ ଛୋଟ ଛୋଟ ଉଇଲ୍ କିନି ସେଟାକେ ଗୁଲା ଗୁଲା ହିଟେ କରି କିନି ଏନ୍ତା ଝପେଇ ଦେନି, ତାପରେ ପୁରା ଚୁନ୍ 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 ହେଇଗଲା। ଇଟା କାଟଲେ କିନି କେତେ ଭିଡ଼ ପଡ଼ସି, କାଣା କହେମି, ଇଟାର ମୁସ୍କିଲ୍। ଯେନ୍ ମାନେ ଛୋଟ ଛୋଟ ଉଇଲ୍ ୟୁଜ୍ କରସନ୍, ସେମାନେ ହିଁ ଜାନବେ। ଆର୍ ଆମର୍ ଘରେ ତ ଛୋଟ ଛୋଟ ଉଇଲ୍ର ଗୁଟେ କେରେଟ୍ ଅଛେ, ତ ସେଟା ଆମେ ଖାଏମୁ ଏଖା, କାରଣ ପଇସା ଦେଇକରି ଆନିଛୁଁ ତ ଫିକି ତ ପାରୁ ନାଇଁ, ଜାନିଛନ୍ କିନି। ତ ବସ୍ ସେଟା ଥିଲା କଥା। ଆଜି କିନି ଚୁଇଲ୍ ଜଲୁ ନାଇଁ ଥିଲା, ଏନ୍ତା ବତରେ କିନି କୁହୁଲୁଥିଲା ଯେ ମୁଇଁ କାଣା କହେମି, ମୁଇଁ ପୁରା କାନ୍ଦି ପକାନି ଜାନିଛ। ସେ ଜଗନ୍ନାଥ ମହାପ୍ରଭୁ ବାଗିନି ଠେଙ୍ଗା ଗୁଟେ ଧରିକରି ସବ୍ ଚୁଇଲ୍ ଚୁଲା ସବ୍ ଚୁପି ଦେବାଇ ଲାଗୁଥିଲା, ଚୁରେନ୍ ନଲା ତେକା ଚୁପି ଦେବାଇ ଲାଗୁଥିଲା। ତ ତାରପରେ କିନି ସୁଖା କାଟିକେ ଆନିଗନି, ଏନ୍ତା ଯେନ୍ ଆମର୍ ପିଛାର୍ କୁଣ ବାଟେ ମାନେ ସେ ତରା ବାଟକେ ଥିଲାଟା, ଆରୁ ଦେନି ଯେ କିନି ତାପରେ ଟିକେ ଟିକେ ହାଲକା ହାଲକା ଜଲଲା, ସେଟା ବି ଭଲ୍ କରି ଜଲୁ ନାଇଁ ଥିଲା। ମୁନଗା କାଠ କିନି ତ ବର୍ଷା ଦେଲା ବେଲକେ କିନି ଯଦି ମୁନଗା କାଠରେ ଯଦି ରାନ୍ଧବ ନି କେଁ, ଇଟା ହିଁ ଅବସ୍ଥା ହେବ ଜାନିଛ, ଯେତେକ୍ ଜଲାଲେ ବି ନାଇଁ ଜଲେ ମୁନଗା କାଠ। ତାପରେ ଉଇଲ୍କେ କିନି ଛୋଟ ଛୋଟଟାକେ ଗୁଲା ଗୁଲା ଦେଲେ ହେଇଯାଏସି, ବାକି ବଡ଼ ବଡ଼ ଉଇଲ୍କେ ଚାର୍ ଚାର୍ ଫାଲ୍ କରି କାଟବାର୍ ପଡ଼ସି ବଲ ତ, ନାଇଁ ହେଲେ ସେଟା ବି ତ ଗୁଟେ ମସିନା ଖରାପ ଜଲ୍ଦି ନାଇଁ ହେଇଯିବା କେଁ, ଯେନ୍ତା ପାରଲେ ହେନ୍ତା ହିଁ କରିଦବ। ତ ଇଟା ତାପରେ ମୁଇଁ ମିର୍ଚା ଆରୁ ଟମାଟୋକେ କିନି ଦେଇକରି ଇଟାକେ ବି ଇ କରିଦେମି। ଘରେ ଲାଇଟ୍ ନାଇଁ ଥିଲା, ତ ଇଟାକେ ମୁଇଁ ଭାଜି କରି ବାଟି ନାଇଁ ପାରନି। ଘରେ ଲାଇଟ୍ ଥିତା ବେଲେ ତ ମୁଇଁ ଗ୍ୟାସ୍ରେ ବନେଇ ପକାତି, ବତରେ କୁହୁଲୁଛେ ଯେ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ବି ତ ଟିକେ ସେୟାର କରବାର୍ ଥିଲା ନା, ହେଥିର୍ ଲାଗି। ତ କେତେ ମେହନତ ପରିଶ୍ରମରେ ମୁଇଁ ଭିଡ଼ିଓ ବନଉଛେଁ। ତ ଆପଣମାନେ କିନି କାଲକର୍ ଭିଡ଼ିଓ ଦେଖିବେ, କାଲକେ ସନ୍ଧ୍ୟାର ଭିଡ଼ିଓ ଦେଖିବେ, ଆପଣମାନଙ୍କର ଲାଗି ଗୁଟେ ସରପ୍ରାଇଜ୍ ଅଛେ। ତ ଇ ଚ୍ୟାନେଲ୍କେ ଯେନ୍ ମାନେ ବି ପହଲା ଦେଖୁଛନ୍, ସବସ୍କ୍ରାଇବ୍ କରି ଦେଇଥନ୍, କାଣା ସେଟା ଯେ ଆପଣମାନେ ଜାନିଯିବେ ଖୁବ୍ ଜଲ୍ଦି ସେ ଜଲ୍ଦି। ବାକି କାଲି ସକାଲେ, ହଁ, ସକାଲେ ଦେମି ନାଇଁ, କାଲି ସନ୍ଧ୍ୟାରେ ଆସ୍ବା ସେ ଭିଡ଼ିଓଟା, ଆପଣମାନେ ଦେଖିବେ। ଆମେ ସାବିତ୍ରୀ ସତ୍ୟବାନର ବିଜେତା କିଏ ଆର୍ ପ୍ରତିଯୋଗିତା ମାନେ କିଏ କିଏ ଥିଲେ, ସମସ୍ତଙ୍କର ଭିଡ଼ିଓ ଆସ୍ବା, ଆପଣମାନେ ଦେଖିବେ ଇ ଚ୍ୟାନେଲ୍ରେ, ଯେନ୍ଟାକି ପ୍ରିୟା ଦେବ ପ୍ରିଦେବ ଚ୍ୟାନେଲ୍ରେ ଆସ୍ବା। ତ ମୁଇଁ ଭଜା ଭୁଜି କରିକିନା କିନି ପିଆଜ ଭାଜି ଦେନି, ତାପରେ ନୁନ୍, ତାପରେ ଦେଇଦେନି ଟମାଟୋ, ଆରୁ ଇଟାକେ ଟିକେ ଭାଜି ଭୁଜା ଦଉଛେଁ। କାଁ କରବ, ଏତେ ବତରେ କୁହୁଲୁଛେ ଯେ କିନି ମୁଡ଼୍ ମାଡ଼ ଖରାପ ହେଇଯାଉଛେ ମୋର୍ ଆଏଜ୍। ପୁରା କେନ୍ତା ଲାଗୁଛେ କାଣା କହେମି। ବାକି ମୁଇଁ ପାସ୍ତାକେ ଆଗରୁ ଟିକେ ସିଝେଇ କରି ରଖିଦେଇଛେଁ। ତ ପାତଲଘଣ୍ଟା ବି ପୁରା ଚୁନ୍ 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 ହେଇଯାଇଛେ ଜାନିଛ, ପୁରା ଏତେ ଛୋଟ୍ ଛୋଟ୍ କିନି ପୁରା ବାଟଲା ବାଗି ଜାନିଛ। ଜାନିଛ ତ କେତେ ସୁନ୍ଦର ହେଇଛେ, ତ ମତେ ବାଟବାର ଆବଶ୍ୟକ ନାଇଁ ପଡ଼ି, ଲେକିନ୍ ନାହେଲେ ତ ମୁଇଁ ବାଟି ବି ପକାସି, ଜାନିଛ କିନି। ତ ଇନ ତାପରେ ମିକ୍ସ କରିଦେନି। ମିକ୍ସ କଲା ପରେ କିନି ଇନ ମ୍ୟାଗି ମସଲା ଟିକେ ଦେମି, ଆରୁ ଟମାଟୋ ସସ୍ ଆରୁ ଚିଲି ସସ୍ କରିଦେମି ବୋଲେ ତ, ଆରୁ ବସ୍ ସରିଗଲା ପାସ୍ତା ବନାବାର୍। ଲେକିନ୍ ମତେ ଅଦା ରସୁଣ ବାଟି କରି ଟିକେ ନାଇଁ ଦେଲେ ମତେ ଭଲ୍ ନାଇଁ ଲାଗେ। ବାକି ଭଲ୍ ଲାଗୁଥିଲା, ଲେକିନ୍ ଟିକେ ଜାନୁଛନ୍ ତ ଯାହା ଟେଷ୍ଟ ତାକେ ଭଲ୍ ଲାଗ୍ସି ନା। ତ ହେନ୍ତା ମୋର୍ ବି ଟେଷ୍ଟ। ଆରୁ ତ ଟମାଟୋ ସସ୍ ଆରୁ ଇଟା ଚିଲି ସସ୍ ଦେନି, ପାସ୍ତା ନାସ୍ତା ରେଡି। କିଏ କିଏ ଖାଇବ, ଜଲ୍ଦି ଜଲ୍ଦି ଆସନ୍। ତ ବସ୍ ସେଟା ଥିଲା କଥା। ଇ ଜିନିଷଟା ଦେଖାବାର୍ ମୋର୍ ଇଟା ଥିଲା ମକସଦ୍ ଯେ କିନି ଯେନ୍ ମାନେ ବି ଟିକେ ଡାଉଟ୍‌ରେ ଥିସନ୍, ଇଟା ଆମେ କେନ୍ ଜିନିଷଟା ମଙ୍ଗାମୁ, ଭଲ୍ ବାହାରିବା ନାଇଁ ବାହାରିବା, ତ ଆପଣମାନେ ବିନ୍ଦାସ ମଙ୍ଗେଇ ପାରବେ। ଆପଣମାନଙ୍କୁ ଯଦି ଏନ୍ତା ଚପରଟା ଜରୁରତ ଅଛି ବେଲେ ବିନ୍ଦାସ ମଙ୍ଗେଇ ପାରବେ, ବହୁତ ଭଲଟା ଏ। ରିସେପସନ୍ ଭୁଜି ତ ପୁରା ବରବାଦ କରିଦେଲା ବର୍ଷା, ପୁରା ମାନେ ବେଲି ବୁଡ଼ା ତକ୍ ହି ମାରଲା ଖାଲି। ଆଜ୍ ବି ହେଥିଲାଗି ନାଇଁ ଧରବାର୍ ମୋର୍। ଚୁଡ଼ି ଭିଜି ଯାଉଛେ, କାର୍ଡ ଭିଜି ଯାଇଛେ, ଫେର୍ ମୁନଗା କାଟ ଲେସ୍ କଲା ନା। ଝିଟପିଟି ଦେଖ। କସନ୍ ଯାହା ହତି ଝିଟପିଟି ଥିଲା ପରେ ସେ ମହାଜନ ହେସନ୍, ଆମେ କାଇଁ ହଉଛୁ। ଭାଇ, କେତେ କାମର ଜିନିଷ୍ ମଙ୍ଗେଇଛେଁ, ଆପଣମାନେ ତ ଦେଖିଲେ। ଏକ ନମ୍ବର ଜିନିଷ୍। ପାସ୍ତା ଖାଇସି ମୁଇଁ, ଆପଣ ବି ଖାଇ ପାରନ୍ କାଣା କାଣା। ତ ହେଇ ଫ୍ରେଣ୍ଡସ୍, ଆମେ ଚାଲନୁ ମିଟିଂ। 5 ଟଙ୍କିଆ ମସ୍ତି ବୋଲା ତ। ଯେନ୍ ଆଡ଼େ ବନ୍ଦ ହଉ ନାଇଁ ହଉ ବାବୁ, ଆମର ଆଡ଼େ ତ ଚାଲୁଥାଉ, କାରଣ ବହୁତ କାମର ଜିନିଷ୍ ହେ। କେଁ କାଜି ଗୋ ଗଛ ବଲସି? ବସ୍ ତି ଆସଲ କେ ଗୋ? ହାଡ଼େ ଗଲା ନା ବଲ ବସ୍। ଗାଁ ଯାଇଥିଲେ ମା, ସେଟା ବି ମୋର୍ ସେଠି ଶାଶ୍ ଘର୍। ଆମେ ବି ଯିମୁ କାଲକେ 3 ବଜିଆ ବସ୍ ତି, 3 ବଜାର ବସ୍ ତି ବୋଲେ ତ। ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ମୁଇଁ ଯାଏସି ମିଟିଂ, କାରଣ ଇସି ମେମ୍ବର ଅଛେ, କୁରି ରାପି ତ ନାଇଁ ହେଇନା, ବସ୍ ଖାଲି ଚୁଟି ଗୁଟି କରିଦେଇଛେ। ଚାଲଲି। ହେ ମା। ଗ୍ରୁପ୍ ମାନେ ବନ୍ଦ ହେଇଯିବା ନା ବୋଲିଥିଲେ, ନବୀନ ପଟ୍ଟନାୟକ ହାରିଗଲା କି, ଫିର୍ ବି ଚାଲୁଛେ ତାଲି ଗ୍ରୁପ୍ ମାନେ। ଆମକେ ମିଲୁଛେ ବୋଲେ ତ ପଇସା ନାଇଁ ମିଲବାର୍ ତାଲି। ପତା ନାଇଁ କେନ୍ତା ହେବା ଯେ। ବାକି ଗୁଟେ ଚାଲଲା ଜିନିଷ୍ ଯେନ୍ଟା ଗଭର୍ନମେଣ୍ଟର ହେତ୍କି ହେତ୍କି ଲାଖ୍ ଲାଖ୍ ଟଙ୍କା ସବକେ ଦିଆ ହେଇଛେ, ଗୁଟେ ପଇସା ଲାଗିଛେ, ସେଟା ତ ବନ୍ଦ କେବେ ନା ହୁଏ। ବାକି ଚାଲବା ସେଟାକେ, ଏବେ ନରେନ୍ଦ୍ର ମୋଦିର ଅଣ୍ଡରରେ ଚାଲବା ଆରୁ ଆଗ ନବୀନ ପଟ୍ଟନାୟକର ହାତେ ଚାଲୁଥିଲା ନି। ତ ବସ୍ ଆସୁ, ଜଗିଛେ ମୁଇଁ ବସ୍ ଷ୍ଟପ୍‌ରେ, ବରଗଛ ବୁନ୍ ତଲେ। ଭୂତ ଅଛେ ପିଲେ। ଘିଚି ନି ଯାଏସି ଉପରକେ।